ହ୍ୟାଲୋ ମୋର୍ ଭାଇମାନେ, କେନ୍ତା ଅଛ ସଭେ? ପିଆର୍ ଗେମିଂ ୟୁଟ୍ୟୁବ୍ ଚ୍ୟାନେଲ୍ରେ ସବକୁ ମୋର୍ ସ୍ୱାଗତ ହେ। ଆପଣମାନେ ଦେଖୁଛନ୍ ଫ୍ରି ଫାୟାର କଷ୍ଟମ୍ ଟୁର୍ଣ୍ଣାମେଣ୍ଟର ସେକେଣ୍ଡ ମ୍ୟାଚ୍, ଯେନ୍ଟା କି କୁର୍ଲା ଭର୍ସେସ୍ ଭାଲୁପାଲି ଭିତରେ ମ୍ୟାଚ୍ ଚାଲବା। ତ ଖେଲଟା ବହୁତ ତଗଡ଼ା ହେବା ଭାଇ, କାଣା କି ସବୁ ପୁରୁଣା ପ୍ଲେୟାର ମାନେ ଅଛନ୍ ଆଉ ବହୁତ ଲିଜେଣ୍ଡ ପ୍ଲେୟାର ମାନେ ଅଛନ୍। ଯେନ୍ତି ତାକର୍ ଲେଭେଲ୍ ମାନେ 70+ ଲେଭେଲ୍ ମାନେ ଅଛେ, 71, 77 ଲେଭେଲ୍ ଅଛେ ଦୁଇ ଟିମ୍ର। ତ ଦେଖୁଛ ଭାଇ, ମୁଭମେଣ୍ଟ ବି ପିଣ୍ଟୁ ଗେମର। ଭାଇ, ଖେଲଟା ବହୁତ ତଗଡ଼ା ଚାଲବା ବୋଧେ। ଓ ଭାଇ, କୁର୍ଲାର ଗୁଟେକେ ଡାଉନ୍ କରିଦେଇଛନ୍ ଏଣ୍ଡ ହରି ବି ଡାଉନ୍ ହେଇଯାଇଛନ୍। ତ ରିଭାଇଭ୍ ଦଉଛନ୍ ଇଣ୍ଡିଆନ୍ ଆର୍ମି, ଇଣ୍ଡିଆନ୍ ହରିକେ। ତ ଫାର୍ଷ୍ଟ କିଲ୍ କରିଦେଇଛନ୍ Indian Hari XS and NS Papun ଗ୍ଲୋବାଲ୍ ଭିତରେ ରହିକରି ମେଡିକିଟ୍ ନଉଛନ୍ ଏଣ୍ଡ ତାକର୍ ପାଖେ ପଲେଇଛନ୍ ତାକର୍ ଟିମମେଟ୍ ଏଣ୍ଡ ଇଆଡ଼େ Indian army and Indian Hari XS ମେଡିକିଟ୍ ନଉଛନ୍। ତ ଭିତରେ ଫାଇଟ୍ ଚାଲିଛେ Indian army and NS Papun ଭିତରେ। ତ ଇଣ୍ଡିଆନ୍ ଆର୍ମି ନକ୍ ହେଇଛନ୍। ଆଉ ପହଲା କିଲ୍ କରିଦେଇଛନ୍ NS Papun ତାକର୍ ଟିମ୍ର। ଇଣ୍ଡିଆ ହରି ବାହାରେ ମେଡିକିଟ୍ ନଉଛନ୍। ପିଣ୍ଟୁ ଗେମର ଗ୍ଲୋବାଲ୍ ଫଟିକୁ ମାରମି ଚାହୁଁଥିଲେ, ହେଲେ ଡାଉନ୍ ହେଇଯାଇଛନ୍। 2 ଭର୍ସେସ୍ 2 ସିଚୁଏସନ୍, ଇଣ୍ଡିଆନ୍ ହରି ଏଣ୍ଡ ସରଜିତ୍ FF ଅଛନ୍ ଭାଲୁପାଲିର, ଆଉ ସିଆଡ଼େ ଅଛନ୍ NS Papun ବି ସିଆଡ଼େ ଡାଉନ୍ ହେଇଗଲେନ କୁର୍ଲାର। ଓ ଭାଇ, ପହଲା ରାଉଣ୍ଡଟା ଭାଲୁପାଲି ଜିତିଛନ୍। ଇଣ୍ଡିଆନ୍ ହରି XS ଦୁଇଟା କିଲ୍ ଏଣ୍ଡ ସଞ୍ଜିତ ଦୁଇଟା କିଲ୍ କରିଛନ୍। ତ ଖେଲଟା ବହୁତ ତଗଡ଼ା ଲାଗୁଛେ। ମୁଭମେଣ୍ଟ ସ୍ପିଡ୍ ଦେଖୁଥିଲେ ଭାଇ, କୁର୍ଲାର କେନ୍ତା ଦୌଡ଼ୁଥିଲେ ଯେ, ଏନ୍ତା ବସ୍ ବହୁତ ଗ୍ଲୋବାଲ୍ ଫିକି ଫିକି ଆଗକେ ଆଗକେ ବଢ଼ି ଚାଲିଛନ୍। ତ ସେକେଣ୍ଡ ରାଉଣ୍ଡଟା ବି ଷ୍ଟାର୍ଟ ହେଇଗଲା, ଦେଖମା କେନ୍ତା ଖେଲବେ ଯେ। କୁର୍ଲା ବାଲେ ପହଲା ରାଉଣ୍ଡଟା ହାରି ଯାଇଛନ୍। ସିଙ୍ଗଲ ଧୁରୁ ଫାଇଟ୍ କରୁଛନ୍ UMP ଧରିକରି। ଇନ୍ଦ୍ର ବସ୍ MP5 ଧରିକରି ମଇଦାନକେ ଉତରିଛନ୍ ଏଣ୍ଡ ଇଣ୍ଡିଆନ୍ ହରି XS ବହୁତ ତଗଡ଼ା ପ୍ଲେୟାର ଭାଇ, ବହୁତ OP game play ଖେଲସନ୍। ଇଣ୍ଡିଆନ୍ ଆର୍ମି UMP ଧରିକରି ମଇଦାନକେ ଉତରିଛନ୍, ଦେଖମା କେନ୍ତା ଖେଲବେ ଯେ ଭାଲୁପାଲିର। ଓ ଭାଇ, 97ର ହେଡ଼୍ଟେ ପକେଇଥିଲେ। ଓ ଭାଇ, ଗୁଟେ ଡାଉନ୍ ହେଇଯାଇଛନ୍ କୁର୍ଲାର ଏଣ୍ଡ କିଲ୍ ବି ହେଇଯାଇଛନ୍। ଇଣ୍ଡିଆନ୍ ହରି XS ଭାଇ ଗୁଟେ କିଲ୍ କରିଦେଇଛନ୍ ଇ ରାଉଣ୍ଡରେ। ତ NS Papun M10ରେ ମାରୁଛନ୍, ହେଲେ ନକ୍ କରିପାରବେ କି? ଓ ଭାଇ, OP game play, ପୁରା ନକ୍ କରିଦେଇଛନ୍ NS Papun ଏଣ୍ଡ ତାକର୍ ଟିମମେଟ୍ ଆଉଛନ୍ ରିଭାଇଭ୍ ଦେବାର୍ ଲାଗି। ଓ ଭାଇ, NS ପପୁନ୍କେ ଡାଉନ୍ କରିଦେଇଛନ୍। ଓ ଭାଇ, ତାକର୍ ଟିମମେଟ୍ ରିଭାଇଭ୍ ହେଇଗଲେ ଏଣ୍ଡ NS Papun ବି କିଲ୍ ହେଇଗଲେ। ତ ପିଣ୍ଟୁ ଗେମର ଇନ ମେଡିକିଟ୍ ନଉଛନ୍। ହେଲେ 2 ଭର୍ସେସ୍ 4 ସିଚୁଏସନ୍ ପଲେଇ ଆଇଲାନ। ସହିବର ମୁଭମେଣ୍ଟ ସ୍ପିଡ୍ ଦେଖୁଛନ୍ ଭାଇ। ଓ ଭାଇ, କୁର୍ଲାର ଫେର୍ ଗୁଟେ ଡାଉନ୍ ହେଇଗଲେନ ଏଣ୍ଡ 2 ନମ୍ବର ରାଉଣ୍ଡ ବି ଜିତି ଯାଇଛନ୍ ଭାଲୁପାଲି। ତ ହାଇଏଷ୍ଟ କିଲ୍ ଅଛନ୍ ଭାଲୁପାଲିର ସରଜିତ୍, ତିନିଟା କିଲ୍ ଏଣ୍ଡ ତାକର୍ ତଲେ ଅଛନ୍ ଇଣ୍ଡିଆ ହରି XS, ଦୁଇଟା କିଲ୍ କରିଛନ୍। ଇଟା ହଉଛେ ଟୁର୍ଣ୍ଣାମେଣ୍ଟର ସେକେଣ୍ଡ ମ୍ୟାଚ୍ ଏଣ୍ଡ ଭାଇମାନେ, ଯେନ୍ମାନେ ଯଦି ଟୁର୍ଣ୍ଣାମେଣ୍ଟର ପହଲା ମ୍ୟାଚ୍ ନାଇଁ ଦେଖି, ଡିସ୍କ୍ରିପସନ୍କେ ଯାଇକରି ପହଲା ମ୍ୟାଚ୍ ଦେଖିପାରବେ, ସେନ ଲିଙ୍କ୍ ଦିଆଯାଇଛେ। ଏଣ୍ଡ ଦେଖମା ଇ ରାଉଣ୍ଡଟା କେନ୍ତା ଖେଲବେ ଯେ କୁର୍ଲା ବାଲେ, ଦୁଇ ରାଉଣ୍ଡ ତ ହାରିଗଲେନ। ଓ ଭାଇ, ଇନ୍ଦ୍ରା ବସ୍କେ ଡାଉନ୍ କରିଦେଇଛନ୍ ଇଣ୍ଡିଆନ୍ ଆର୍ମି। ଦେଖମା କେନ୍ତା କରବେ ଯେ। ଓ ଭାଇ, ପଲେଇଛନ୍ ତାକର୍ ଟିମମେଟ୍ ସହିବ ଏଣ୍ଡ ରାଉଣ୍ଡ କରି ରିଭାଇଭ୍ ଦଉଛନ୍ ଇନ୍ଦ୍ରା ବସ୍କେ ଏଣ୍ଡ ରିଭାଇଭ୍ ବି ହେଇଛନ୍ ଇନ୍ଦ୍ରା ବସ୍ ଏଣ୍ଡ ମେଡିକିଟ୍ ନଉଛନ୍। NS Papun ଗ୍ଲୋବାଲ୍ ଉପରୁ ଉପରୁ ଆସିକରି ଭିତରକେ ଢୁକି ଯାଇଛନ୍। ଇନ୍ଦ୍ରା ବସ୍ ତ ଭିତରେ ଆରାମସେ ମେଡିକିଟ୍ ନଉଛନ୍। Indian Hari XS and Indian army ସେନ ଡାଉନ୍ ହେଇଯାଇଛନ୍। ପିଣ୍ଟୁ ଗେମର ବି ଗୁଟେକେ ଡାଉନ୍ କରିଦେଇଛନ୍ ଏଣ୍ଡ କିଲ୍ କନଫର୍ମ କରିଦେଇଛନ୍। 3 ଭର୍ସେସ୍ 3 ସିଚୁଏସନ୍। ଓ ଭାଇ, ଇଣ୍ଡିଆନ୍ ହରି ହେଡ୍ ମାରିକି ଗୁଟେକେ ଡାଉନ୍ କରିଦେଇଛନ୍, ହେଲେ ନିଜେ ବି ଡାଉନ୍ ହେଇଯାଇଛନ୍। ଓ ଭାଇ, ଇନ୍ଦ୍ରା ବସ୍ ଏଣ୍ଡ ସରଜିତ୍ ଭିତରେ ଇନ୍ଦ୍ରା ବସ୍ ଡାଉନ୍ କରିଦେଇଛନ୍ ସରଜିତ୍କେ ଏଣ୍ଡ ପହଲା କିଲ୍ କରିଛନ୍ ଇନ୍ଦ୍ରା ବସ୍ ଏଣ୍ଡ 1 ଭର୍ସେସ୍ 3 ସିଚୁଏସନ୍। ପିଣ୍ଟୁ ଗେମର କେନ୍ତା କରବେ ଦେଖମା, ତିନି ପଟକୁ ମାରି ପାରବେ କି ନିଜେ କୁର୍ଲା ଟିମ୍ର। ଓ ଭାଇ, ପିଣ୍ଟୁ ଗେମର ଡ୍ୟାମେଜ୍ ଦେଇଛନ୍, ହେଲେ ରାଉଣ୍ଡ କରି ଦେଇଛନ୍। ଆଉ ଭିତରେ ମେଡିକିଟ୍ ନଉଛନ୍। ପିଣ୍ଟୁ ଗେମର ବହୁତ ଫାଷ୍ଟ ଖେଳିଛନ୍, ଭିତରକେ ପଶି ଯାଇଛନ୍ କୁର୍ଲାର ଏଣ୍ଡ କିଲ୍ ବି କରିଦେଇଛନ୍। 3 ନମ୍ବର ରାଉଣ୍ଡ ଜିତି ଯାଇଛନ୍ କୁର୍ଲା ବାଲେ। ତ କୁର୍ଲାର NS Papun ଦୁଇଟା କିଲ୍ ଏଣ୍ଡ ଇନ୍ଦ୍ରା ବସ୍ ଦୁଇଟା କିଲ୍। ତ 4 ନମ୍ବର ରାଉଣ୍ଡ ଦେଖମା କେନ୍ତା ଖେଲବେ କୁର୍ଲା ଏଣ୍ଡ ଭାଲୁପାଲି। ତ NS ପପୁନର ଗନ୍ ସ୍କିନ୍ ଦେଖୁଛ ଭାଇ, ଲାଲ ଜର୍ ଜର୍ ଦିଶୁଛେ। ଓ ଭାଇ, ଉପରୁ ମାରୁଛନ୍, ହେଲେ NS Papu ବାଜି ନାଇଁ ପାରବାର୍। ଓ ଭାଇ, ଇନ୍ଦ୍ରା ବସ୍ର ମୁଭମେଣ୍ଟ ବି ଦେଖୁନ୍ ଭାଇ। ଓ ଭାଇ, ଇନ୍ଦ୍ରା ବସ୍ ଘୁରେନ୍ ଉପରୁ ଡେଗମି ବୋଲଛନ୍, ହେଲେ ଡେଗି ନାଇଁ ପାରବାର୍। ତ ପଛେ ଘୁଚି ଯାଇଛନ୍, ହେଲେ ଇଣ୍ଡିଆନ୍ ଆର୍ମି ସାଙ୍ଗେ ଫାଇଟ୍ ଚଲିଛେ ଇନ୍ଦ୍ରା ବସ୍ର। ଓ ଭାଇ, ସାଡ଼େ ପଲେଇ ଗଲେ ଗ୍ଲୋବାଲ୍ ଦେଇକରି। ଓ ଭାଇ, ଇଣ୍ଡିଆ ହରି XS down ହେଇଯାଇଛନ୍ ଏଣ୍ଡ କିଲ୍ ବି କନଫର୍ମ କରିଦେଇଛନ୍। ଇନ୍ଦ୍ରା ବସ୍ ଏଣ୍ଡ ଇଣ୍ଡିଆନ୍ ଆର୍ମି ଭିତରେ ଫାଇଟ୍ ଚାଲିଛେ, ହେଲେ ଇନ୍ଦ୍ରା ବସ୍ ଡାଉନ୍ କରିଦେଇଛନ୍ ଇଣ୍ଡିଆନ୍ ଆର୍ମିକେ ଏଣ୍ଡ କିଲ୍ ବି କନଫର୍ମ କରିଦେଇଛନ୍। ଆଉ 4 ନମ୍ବର ରାଉଣ୍ଡ ବି ଜିତି ଯାଇଛନ୍ କୁର୍ଲା ଟିମ୍। ବହୁତ ତଗଡ଼ା ବାପସି କରୁଛନ୍ କୁର୍ଲା ଟିମ୍ ବାଲେ। ଖେଲଟା ବହୁତ ତଗଡ଼ା ଚାଲିଛେ ଭାଇ, ଦେଖବାର୍ ଲାଗି ବି ବହୁତ ମଜା ଲାଗୁଥିବା। OP loss game play ଚାଲିଛେ, ଦୁହି ପାର୍ଟି ପୁରା ଧଡ଼ାଧଡ଼ ଗେମ୍ ଖେଲିଛନ୍, ପୁରା ମଜାକେ ଆସିକରି ଲଢ଼େଇ କରୁଛନ୍। ଇଣ୍ଡିଆ ହରି XS ଭାଇ, ଓ ଭାଇ, ଇଣ୍ଡିଆ ହରି XS ପୁଣି ଥରେ ଫେର୍ ଡାଉନ୍ ହେଇଯାଇଛନ୍, ହେଲେ କିଲ୍ କରିଦେଇଛନ୍, ସଇଫ କନଫର୍ମ କରିଦେଇଛନ୍ କିଲ୍ଟା। ଇଣ୍ଡିଆ ବସ୍ ଚାରିଟା। ଓ ଭାଇ, ଭିତରେ ଭିତରେ ଫାଇଟ୍ ଚାଲିଛେ, ହେଲେ କିଏ ଡାଉନ୍ ହେବା, କାଣା ହେବା, କିଛି ଜଣା ନାଇଁ ପଡ଼ବାର୍। ଓ ଭାଇ, ଇଣ୍ଡିଆ ହରି XS and India army ସାଙ୍ଗେ ଲଢ଼େଇ ଚାଲିଛେ, ହେଲେ ଇଣ୍ଡିଆ ବସ୍ ଗ୍ଲୋବାଲ୍ ଉପରୁ ଉପରୁ ପଲେଇ ଆସିଛନ୍ ଆଉ ରନିଂ କରି ମେଡିକିଟ୍ ନଉଛନ୍। ହେଲେ ସଞ୍ଜିତ ଏଣ୍ଡ ଇଣ୍ଡିଆ ଆର୍ମି ମାରୁଛନ୍, ହେଲେ ଓ ଭାଇ, ଗ୍ଲୋବାଲ୍ ଛେକି ନେଇଛନ୍। ତ ଭାଇ, 2 ଭର୍ସେସ୍ 2 ସିଚୁଏସନ୍ ପଲେଇ ଆଇଲାନ। ସିଙ୍ଗଲ୍ ଇଣ୍ଡିଆ ବସ୍ ଅଛନ୍ କୁର୍ଲାର ଏଣ୍ଡ ଇଣ୍ଡିଆନ୍ ଆର୍ମି ଏଣ୍ଡ ସରଜିତ ଅଛନ୍ ଭାଲୁପାଲିର। ହେଲେ ସରଜିତ ବି ଡାଉନ୍ ହେଇଛନ୍, ହେଲେ ସିଙ୍ଗଲ୍କେ ବହୁତ ଡ୍ୟାମେଜ୍ ଦେଇଛନ୍ ଇଣ୍ଡିଆନ୍ ଆର୍ମି। ତ ଇଣ୍ଡିଆନ୍ ଆର୍ମି ଏକଲା ଅଛନ୍ ଭାଲୁପାଲିର, କେନ୍ତା ଖେଲବେ ଦେଖମା। ଓ ଭାଇ, ଇଣ୍ଡିଆ ବସ୍କେ ବହୁତ ଡ୍ୟାମେଜ୍ ଦେଇଛନ୍ ଇଣ୍ଡିଆନ୍ ଆର୍ମି। ଓ ଭାଇ, ଲୁକା ଛୁପି ଗେମ୍ ଖେଲଲା ବାଗି ହଉଛେ, ଇଆଣୁ ସିଆଣୁ ପୁରା ଧଡ଼ାଧଡ଼ ପଲେଇ ପୁଲା ଯାଉଛନ୍। ଇଣ୍ଡିଆନ୍ ଆର୍ମି ଗ୍ଲୋବାଲ୍ ଦେଇକରି ମେଡିକିଟ୍ ନଉଛନ୍। ଓ ଭାଇ, ପଛାଣୁ ଆସିକରି ଦେଇଛନ୍ ସିଙ୍ଗଲ୍ ଏଣ୍ଡ ତାଙ୍କର୍ ପାଞ୍ଚଟା କିଲ୍ ହେଇଗଲାନ ସିଙ୍ଗଲ୍ର ଏଣ୍ଡ ଇଣ୍ଡିଆ ବସ୍ର ଛଅଟା କିଲ୍ ଏଣ୍ଡ ଇ ରାଉଣ୍ଡଟା ବି ଜିତିଗଲେ ଏଣ୍ଡ ତିନ୍ ରାଉଣ୍ଡ ଜିତିଗଲେନ କୁର୍ଲା ବାଲେ ଏଣ୍ଡ ଦୁଇ ରାଉଣ୍ଡ ଖାଲି ଜିତିଛନ୍ ଭାଲୁପାଲି। ତ ଯେନ୍ ମାନେ ଭାଇମାନେ ପହଲା ଦେଖୁଛନ୍ ଭିଡିଓଟା, ଲାଇକ୍, କମେଣ୍ଟ ଏଣ୍ଡ ସବସ୍କ୍ରାଇବ୍ କରୁନ୍ ଆଉ ଯେତେ ପାରବେ ସେୟାର କରିଥିବେ ଭାଇ। ତ ଇନ୍ଦ୍ରା ବସ୍ ଇମୋଟ୍ ଦେଖୁଛନ୍ ଭାଇ। ତ ଦେଖମା ଇ ରାଉଣ୍ଡଟା କେନ୍ତା ଖେଲବେ ଯେ। ତ ତିନ୍ ରାଉଣ୍ଡ ତ ଜିତିଗଲେନ କୁର୍ଲା ବାଲେ, ବହୁତ OP game play ଚାଲିଛେ ଭାଇ। Global speed and movement speed ବହୁତ ଦେଖୁଛନ୍ କୁର୍ଲା ବାଲେ। ସୈଫ ପାଞ୍ଚଟା କିଲ୍ ଏଣ୍ଡ ଇନ୍ଦ୍ରା ବସ୍ ଛଅଟା କିଲ୍। ଇଣ୍ଡିଆନ୍ ହରି ଦୁଇଟା କିଲ୍ କରିଛନ୍। ବହୁତ ତଗଡ଼ା ଖେଲସନ୍ ଇଣ୍ଡିଆନ୍ ହରି XS। ଦେଖମା ଇ ମ୍ୟାଚ୍ଟା କେନ୍ତା ଖେଲବେ ଯେ। ଓ ଭାଇ, ପିଣ୍ଟୁ ଗେମର ମାରୁଥିଲେ, ହେଲେ ହେଡ୍ ପକେଇ ନାଇଁ ପାରଲେ। ସରଜିତର ଗନ୍ ସ୍କିନ୍ ମାନେ ଦେଖୁଛ, MP40 and M10ର। ଓ ଭାଇ, ଇନ୍ଦ୍ରା ବସ୍ ଗ୍ଲୋବାଲ୍ ଭିତରେ ଅଛନ୍ ଆଉ ଦେଖୁଛନ୍ ଡେଗି ଦେଇ। ଓ ଭାଇ, ଗ୍ଲୋବାଲ୍ ଫଟେଇ ଦେଇଛନ୍। ଓ ଭାଇ, ଫେର୍ ଗ୍ଲୋବାଲ୍ ଦେଇଛନ୍ ଏଣ୍ଡ ଗ୍ଲୋବାଲ୍ ଭିତରେ ରହିକରି ଦେଖୁଛନ୍, ହେଲେ ସୈଫ କୁର୍ଲାର ଡାଉନ୍ ହେଇଯାଇଛନ୍ ଏଣ୍ଡ ରିଭାଇଭ୍ କରବାର୍ ଲାଗି ସିଙ୍ଗଲ୍ ଏଣ୍ଡ ପଲେଇ ଯାଇଛନ୍ ଆଉ ରିଭାଇଭ୍ ବି କରିଦେଇଛନ୍। ସିଆଡ଼େ ଇଣ୍ଡିଆନ୍ ଆର୍ମି ବି କିଲ୍ ହେଇଗଲେନ ଏଣ୍ଡ ଇଣ୍ଡିଆ ହରି XS global ଫଟେଇଛନ୍, ଭିତରକେ ପଶି ଯାଇଛନ୍। ପିଣ୍ଟୁ ଗେମର କାଣା କରବେ? ଓ ଭାଇ, ପିଣ୍ଟୁ ଗେମର ପଶିକରି ପପୁନକେ କିଲ୍ କରିଦେଇଛନ୍। ଏଣ୍ଡ 3 ଭର୍ସେସ୍ 3 ସିଚୁଏସନ୍ ପଲେଇ ଆଇଲା, ଇଆଡ଼େ ସିଙ୍ଗଲ୍ ବି ଡାଉନ୍ ହେଇଗଲେ, ଡାଉନ୍ ହେଇଯାଇଛନ୍। 2 ଭର୍ସେସ୍ 3 ସିଚୁଏସନ୍। ସୈଫ ଏଣ୍ଡ ଇନ୍ଦ୍ର ବସ୍ ଅଛନ୍ କୁର୍ଲାର, କେନ୍ତା କରବେ ଦେଖମା, କେନ୍ତା ଖେଲବେ। ଏଣ୍ଡ ଇଆଣେ ଅଛନ୍ ଇଣ୍ଡିଆନ୍ ହରି XS and Sarjit ଅଛନ୍। ତ 1 ଭର୍ସେସ୍ 1 ସିଚୁଏସନ୍ ପଲେଇ ଆଇଲାନ। ଇଣ୍ଡିଆ ହରି XS versus Indra ବସ୍, କେନ୍ତା କରବେ? ଇନ୍ଦ୍ରା ବସ୍ ଗ୍ଲୋବାଲ୍ ଭିତରେ ଫସି ଯାଇଛନ୍। ହେଲେ ଗ୍ଲୋବାଲ୍ ଦେଇଛନ୍ ଆଉ ଫସି ଦଉଛନ୍ ଟିକେ ଇଣ୍ଡିଆ ହରି XS। ଜୁନେ ଏନିମେଟ୍ ହେବେ ବୋଧେ ଇନ୍ଦ୍ରା ବସ୍। ଆଉ ତ ଗ୍ଲୋବାଲ୍ ସବୁଆଡ଼େ ଚୁଟି ଦେଇଛନ୍, ବାହାରି ପାରବେ କି ଦେଖମା। ଆଉ ଏଲିମିନେଟ୍ ହେଇଛନ୍ ଭାଇ। ଆଉ 6 ନମ୍ବର ରାଉଣ୍ଡଟା ଜିତି ଯାଇଛନ୍ ଭାଲୁପାଲି। ଏଣ୍ଡ ବରାବର ମ୍ୟାଚ୍ ଚାଲିଛେ, ଦୁଇ ଟିମ୍ ତିନ୍ ତିନ୍ଟା ରାଉଣ୍ଡ ଜିତିଛନ୍। ଏଣ୍ଡ ଖେଲଟା ବହୁତ ତଗଡ଼ା ଚାଲିଛେ ଏଣ୍ଡ ବହୁତ OP game play ଚାଲିଛେ ଭାଇମାନେ। ତ ଏଇ ରାଉଣ୍ଡଟା ଦେଖମା। ପିଣ୍ଟୁ ଗେମରର ଗନ୍ ସ୍କିନ୍ ଦେଖୁଛ ଭାଇ, ଗ୍ଲୋବାଲ୍ କେନ୍ତା ଫିକୁଛନ୍ ଦେଖୁଛ। ଦୁହି ଟିମ୍ ପୁରା ଅରି ସରି ଅଛନ୍, ଦେଖବାର୍ ଲାଗି ବି ବହୁତ ମଜା ଲାଗୁଥିବା ଆପଣମାନଙ୍କୁ। ଓ ଭାଇ, ଲଢ଼େଇଟା ଷ୍ଟାର୍ଟ ହେଇଗଲାନ, ହେଲେ ସୈଫ ଡାଉନ୍ ହେଇଯାଇଛନ୍ କୁର୍ଲାର, ଆଉ କିଲ୍ ବି ହେଇଯାଇଛନ୍। ଓ ଭାଇ, ହେଡ୍ ପକେଇ ଦେଇଛନ୍ ଇନ୍ଦ୍ରା ବସ୍ ଏଣ୍ଡ ଡାଉନ୍ କରିଦେଇଛନ୍ ଏଣ୍ଡ ତାକର୍ ଟିମମେଟ୍ ଆସୁଥିଲେ, ହେଲେ କିଲ୍ କନଫର୍ମ କରି କରି ପୁଣି ଡାଉନ୍ କରିଦେଇଛନ୍। ପିଣ୍ଟୁ ଗେମର, 2 ଭର୍ସେସ୍ 3 ସିଚୁଏସନ୍। ଓ ଭାଇ, NS Papun ଡାଉନ୍ କରିଦେଇଛନ୍ ଇଣ୍ଡିଆନ୍ ଆର୍ମିକେ ଏଣ୍ଡ ନିଜେ ବି ଡାଉନ୍ ହେଇଛନ୍ ଗ୍ଲୋବାଲ୍ ଭିତରେ। ଇଣ୍ଡିଆନ୍ ହରି ରିଭାଇଭ୍ ଦେଇଦେଉଛନ୍ ଇଣ୍ଡିଆନ୍ ଆର୍ମିକେ ଏଣ୍ଡ ସିଆଡ଼େ ଏକଲା ଅଛନ୍। ସିଙ୍ଗଲ୍ ଭର୍ସେସ୍ ଥ୍ରୀ ପ୍ଲେୟାର ଭାଲୁବାଲି। କେନ୍ତା କରବେ ସିଙ୍ଗଲ୍ ଦେଖମା। ତିନି ପଟକୁ ମାରି ପାରବେ କି ନି ଭାଲୁବାଲିର? ଭାଲୁବାଲିର ସିଆଡ଼େ ଅଛନ୍ ଇଣ୍ଡିଆ ହରି ଏକ୍ସଏସ୍, ପିଣ୍ଟୁ ଗେମର ଏଣ୍ଡ ଇଣ୍ଡିଆ ଆର୍ମି। ସିଙ୍ଗଲ୍ ପାଞ୍ଚଟା କିଲ୍ କରି ସାରଲେନ। କେନ୍ତା ଖେଲବେ ଦେଖମା। ଓ ଭାଇ, ଆଗୁ ପଛାଣୁ ଆସିଛନ୍। ଓ ଭାଇ, ପଛାଣୁ ଆସିକରି ମାରି ଦେଇଛନ୍ ଏଣ୍ଡ ପିଣ୍ଟୁ ଗେମର ସାତଟା କିଲ୍ କରିଦେଲେନ ଏଣ୍ଡ ଇ ରାଉଣ୍ଡଟା ବି ଜିତି ଯାଇଛନ୍ ଭାଲୁବାଲି। ତ ଚାରଟା ରାଉଣ୍ଡ ଜିତି ଗଲେନ ଭାଲୁବାଲି ଏଣ୍ଡ ତିନିଟା ରାଉଣ୍ଡ ଜିତିଛନ୍ କୁର୍ଲାବାଲି। ତ ହାଇଏଷ୍ଟ କିଲ୍ ଅଛନ୍ ଇନ୍ଦ୍ରା ବସ୍, ନଅଟା କିଲ୍ କରିଛନ୍ କୁର୍ଲାର ଏଣ୍ଡ ଭାଲୁବାଲିର ହାଇଏଷ୍ଟରେ ଅଛନ୍ ପିଣ୍ଟୁ ଗେମର, ସାତଟା କିଲ୍। ବହୁତ ଓପି ଗେମ୍ ପ୍ଲେ ଚାଲିଛେ ଭାଇ, ଆଉ ବହୁତ ବଢ଼ିଆ ଖେଲିଛନ୍ ପିଣ୍ଟୁ ଗେମର। ଓ ଭାଇ, ଡିଜାଲି ଧରିଛନ୍ ଇଣ୍ଡିଆ ହରି ଏକ୍ସଏସ୍, ହେଡ୍ ମାରବାର୍ କୋସିସ୍ କରିଛନ୍, ନାକାମ ହେଇଛନ୍। ପିଣ୍ଟୁ ଗେମର ବି ଡିଜାଲି କରି ହେଡ୍ ମାରବାର୍ କୋସିସ୍ କରିଥିଲେ, ହେଲେ ନାକାମ। ତ ପିଣ୍ଟୁ ଗେମରକେ ଡ୍ୟାମେଜ୍ ପଡ଼ିଯାଇଛେ ବହୁତ, ରାଉଣ୍ଡିଂ କରି ମେଡିକିଟ୍ ନଉଛନ୍। ସିଙ୍ଗଲ୍ ଗ୍ଲୋବାଲ୍ ବି ଉପରୁ ଉପରୁ ଜିମି ବୋଲୁଥିଲେ, ବୋଧେ ଯାଇ ନାଇଁ ପାରବାର୍। ଓ ଭାଇ, ଇନ୍ଦ୍ରା ବସ୍। ଓ ଭାଇ, ଗୁଟେ ଡାଉନ୍ କରିଦେଇଛନ୍ ଭାଲୁବାଲି ଟିମ୍ ଏଣ୍ଡ ଇନ୍ଦ୍ରା ବସ୍ ବହୁତ ମୁଭମେଣ୍ଟ ବି ଦେଖୁଛନ୍ ଭାଇ, ଗୁଟେ ଗୁଲି ମାରଲେ ରାଉଣ୍ଡ କରିଦେଉଛନ୍। And Indra bus and Indian army ଭିତରେ ଫ୍ରି ଫାଇଟ୍ ଚଲଲାନ। ଇଣ୍ଡିଆନ୍ ଆର୍ମି କେନ୍ତା ଖେଲବେ ଦେଖମା, ଡାଉନ୍ କରି ପାରବେ କି ନାଇଁ ଇନ୍ଦ୍ରା ବସ୍କେ। ହେଲେ ଫିର୍ ଡାଉନ୍ କରିଦେଇଛନ୍ ଇନ୍ଦ୍ରା ବସ୍ ଭାଇ ଏଣ୍ଡ କିଲ୍ କନଫର୍ମ କରିଦେଇଛନ୍ ସୈଫ। ଏଣ୍ଡ 3 ଭର୍ସେସ୍ 3 ସିଚୁଏସନ୍ ଏଣ୍ଡ ହରିକେ ଡାଉନ୍ କରିଦେଇଛନ୍ ଏଣ୍ଡ ପିଣ୍ଟୁକେ ରିଭାଇଭ୍ ଦେବାର୍ ଲାଗି ଆଉଥିଲେ, ହେଲେ ପିଣ୍ଟୁକେ ବି ଡାଉନ୍ ହେଇଛନ୍ ଏଣ୍ଡ ଏକଲା ଅଛନ୍ ସରଜିତ୍। ସରଜିତ୍ ପାଞ୍ଚଟା କିଲ୍ କରିଦେଲେନ, କେନ୍ତା ଖେଲବେ? 3 ଭର୍ସେସ୍ 1 ସିଚୁଏସନ୍, ସରଜିତ୍ ତିନି ଜଣକୁ ମାରି ପାରବେ କି ନି ଦେଖମା। ଓ ଭାଇ, ଇନ୍ଦ୍ରା ବସ୍ ଆସିକରି ଫେର୍ କିଲ୍ କରିଦେଇଛନ୍ ଏଣ୍ଡ 11ଟା କିଲ୍ କରିଦେଲେନ ଇନ୍ଦ୍ରା ବସ୍। ହାଇଏଷ୍ଟ କିଲ୍ରେ ଅଛନ୍ କୁର୍ଲାର ଇନ୍ଦ୍ରା ବସ୍, 11ଟା କିଲ୍। ତ ଖେଲଟା ବହୁତ ଭଲ୍ ଲାଗୁଥିବା ଆପଣଙ୍କୁ ଦେଖବାର୍ ଲାଗି। ବହୁତ କଣ୍ଟେଷ୍ଟ ମ୍ୟାଚ୍ ଚାଲିଛେ। ଚାର୍ ଚାର୍ ରାଉଣ୍ଡ ଜିତିଛନ୍ କୁର୍ଲା ଏଣ୍ଡ ଭାଲୁବାଲି। ଯେନ୍ମାନେ ଭିଡ଼ିଓ ଫାର୍ଷ୍ଟ ଟାଇମ୍ ଦେଖୁଛନ୍ ଭାଇମାନେ, ଲାଇକ୍, କମେଣ୍ଟ ଏଣ୍ଡ ସବସ୍କ୍ରାଇବ୍ କରୁନ୍ ଚ୍ୟାନେଲ୍କେ, ଆଉ ସେୟାର କରବାଟା ନାଇଁ ଭୁଲବେ ଭାଇମାନେ। ଯେତେ ସେୟାର କରିପାରବେ ସେତେ ଭଲ୍। ତ ସିଙ୍ଗଲ୍ ଧୁରୁ ଫାଇଟ୍ କରୁଛନ୍ UMPରେ ଏଣ୍ଡ ଇନ୍ଦ୍ରା ବସ୍ ଦୁଇ ଗୁଲି ଏଣ୍ଡ MP40 ଧରିକି ଯାଇଛନ୍। NS Papun ବହୁତ ଡ୍ୟାମେଜ୍ ଖାଇଯାଇଛନ୍ ଆଉ ମେଡିକିଟ୍ ନଉଛନ୍। ତ ଇ ରାଉଣ୍ଡଟା ବହୁତ ଟର୍ନିଂ ରାଉଣ୍ଡଟା ହେବା ଭାଇ। ଇଣ୍ଡିଆନ୍ ହରି ଏକ୍ସଏସ୍ ଉଠକି ପଡି କରି ହେଡ୍ ମାରବାର୍ ଲାଗି ଚେଷ୍ଟା କରୁଥିଲେ ଏଣ୍ଡ ପିଣ୍ଟୁ ଗେମର ବି ହେଡ୍ ମାରବାର୍ ଲାଗି ଉଠକି ପଡି ଚେଷ୍ଟା କରୁଛନ୍ ଦୂରୁ। ଇଣ୍ଡିଆନ୍ ଆର୍ମି ଦେଖମା ଇ ମ୍ୟାଚ୍ଟା କେନ୍ତା ଖେଲବେ। ତାହାକୁ ତ ପୁରା ଇନ୍ଦ୍ରା ବସ୍ ବହୁତ ଆଟାକ୍ କରୁଛନ୍ ଇଣ୍ଡିଆନ୍ ଆର୍ମିକେ। ଓ ଭାଇ, ଇନ୍ଦ୍ରା ବସ୍ ପୁରା ରାଉଣ୍ଡ କରିଦେଉଛନ୍। ଇନ୍ଦ୍ରା ବସ୍ ବହୁତ ଆଟାକ୍ କରୁଛନ୍ ଭାଇ। ଇଣ୍ଡିଆ ହରି ଏକ୍ସଏସ୍ ଉଠକି ପଡି କରି ଦୂରୁ ମାରବାର୍ ଲାଗି ଚେଷ୍ଟା କରୁଛନ୍। ହେଲେ ଭାଇ, NS ପପୁନକେ ଡାଉନ୍ କରିଦେଇଛନ୍ ଇଣ୍ଡିଆ ଆର୍ମି ଏଣ୍ଡ କିଲ୍ କରିପାରବେ କି ଦେଖମା। ଓ ଭାଇ, କିଲ୍ ତ କରି ନାଇଁ ପାରନ୍ ବୋଧେ। ତାକର୍ ଟିମମେଟ୍ ଆସିକରି ରିଭାଇଭ୍ ଦଉଛନ୍ ତାହାକୁ। ରିଭାଇଭ୍ ପାରନ୍। ଓ ଭାଇ, ରିଭାଇଭ୍ ବି ହେଇଛନ୍ ଏଣ୍ଡ ଇଣ୍ଡିଆନ୍ ଆର୍ମିକେ ବି ଡାଉନ୍ କରିଦେଲେ। ଏଣ୍ଡ ସୈଫ ବି ତାକର୍ କିଲ୍ ହେଇଗଲେ। ଇନ୍ଦ୍ରା ବସ୍ ବହୁତ ଡ୍ୟାମେଜ୍ ଖାଇଯାଇଛନ୍ ଏଣ୍ଡ ମେଡିକିଟ୍ ନଉଛନ୍ ରାଉଣ୍ଡିଂ କରି କରି। 2 ଭର୍ସେସ୍ 2 ସିଚୁଏସନ୍ ପଲେଇ ଏଲାନ। ଇନ୍ଦ୍ରା ବସ୍ ଏଣ୍ଡ ସିଙ୍ଗଲ୍ ଅଛନ୍ କୁର୍ଲାର ଏଣ୍ଡ ଇଣ୍ଡିଆ ହରି ଏକ୍ସଏସ୍ ଏଣ୍ଡ ପିଣ୍ଟୁ ଗେମର ଅଛନ୍ ଭାଲୁବାଲିର। ସିଙ୍ଗଲ୍ କାଁ କରବେ, ଜୁନେ ଏଲିମିନେଟ୍ ହେଇଯିବେ ବୋଧେ ଲାଗୁଛେ। ଓ ଭାଇ, ସିଆଡ଼େ ରହିଯାଇଛନ୍ କୁର୍ଲାର, ଇଆଡ଼େ ଅଛନ୍। ଓ ଭାଇ, ଡାଉନ୍ ହେଇଛନ୍ ଇନ୍ଦ୍ରା ବସ୍, କେନ୍ତା କରବେ ଦେଖମା। ଇଣ୍ଡିଆ ହରି ଏଣ୍ଡ ପିଣ୍ଟୁ, ଓ ଭାଇ, ଇଣ୍ଡିଆ ହରି ଏଣ୍ଡ ପିଣ୍ଟୁ ବି ଜୁନେ ଏଲିମିନେଟ୍ ହେଇଯାଇଛନ୍ ଆଉ 9 ନମ୍ବର ରାଉଣ୍ଡ ଜିତି ଯାଇଛନ୍ କୁର୍ଲା ବାଲେ। ତ ଇ ରାଉଣ୍ଡଟା ଆମର୍ ଟର୍ନିଂ ରାଉଣ୍ଡଟା ହେବା। ଯଦି କୁର୍ଲା ବାଲେ ଜିତିଯିବେ, ତାକର୍ ବହୁତ ଚାନ୍ସ ହେବା ଇ ମ୍ୟାଚ୍ଟା ଜିତବାର୍ ଲାଗି। ତ ଭାଲୁବାଲିକେ ଯଦି ଜିତବେ, ବହୁତ କଣ୍ଟେଷ୍ଟ ହେବା ମ୍ୟାଚ୍ଟା, ଆଉ ଦେଖବାର୍ ଲାଗି ବି ମଜା ଲାଗ୍ବା। ତ ଦେଖମା କେନ୍ତା ଖେଲବେ ଯେ ଉଲ୍ଲାପାଲି ଆଣ୍ଡ ଭାଲୁପାଲି। ଇନ୍ଦିରା ବସ୍ କେନ୍ତା କରୁଛନ୍, ବୋଧେ ବହୁତ ଡ୍ୟାମେଜ୍ ଖାଇ ଯାଉଛନ୍। ହେଲେ କେନ୍ତା କରୁଛନ୍, ବୋଧେ ନେଟୱାର୍କ ତାକର୍ ନାଇଁ ହେବାର୍ ବୋଧେ, ହେଲେ ଡାଉନ୍ ହେଇଯାଇଛନ୍ ଇନ୍ଦିରା ବସ୍। ଅଧରୁ ଫାଇଟ୍ କରୁଛନ୍ NS Papun MP40 ଧରି କରି। ତ ଇନ୍ଦିରା ବସ୍ ତ ଡାଉନ୍ ହେଇଯାଇଛନ୍, ରିଭାଇଭ୍ କରି ପାରବେ କି ଦେଖମା। ତାକର୍ ଟିମମେଟ୍ ସିଙ୍ଗଲ୍ ବି ବହୁତ ଡ୍ୟାମେଜ୍ ଖାଇ ଯାଉଥିଲେ। ଦୂରୁ ଫାଇଟ୍ କରୁଛନ୍ ଭାଲୁପାଲି ଲୁକେ। ତ ଇଣ୍ଡିଆ ବି ଲସ୍ କରି ଯାଉଛନ୍ ତାକର୍ ଭିତରକେ। M10ର ସ୍କିନ୍ ଦେଖୁଛନ୍ ଭାଇ, 3-4 ଲେଭେଲ୍ ବଢ଼େଇ ଦେଇଛନ୍ M10ର। ଓ ଭାଇ, ଦୁଇଟା, ଗୁଟେ କିଲ୍ ଆଣ୍ଡ ଗୁଟେ ଡାଉନ୍ ହେଇଯାଇଛନ୍ ଆଣ୍ଡ ଦୁଇଟା କିଲ୍ ହେଇଗଲେନ ଭାଲୁପାଲି। ଆଣ୍ଡ ଇଣ୍ଡିଆନ୍ ଆର୍ମି ବି ଇହାଦେ ଡାଉନ୍ ହେଇଗଲେ। ଆଣ୍ଡ ସର୍ଜିତ ଏକଲା ଅଛନ୍, କେନ୍ତା କରବେ ସର୍ଜିତ ଦେଖମା। ଓ ଭାଇ, ସର୍ଜିତକେ କିଲ୍ କରିଦେଇଛନ୍ ଆଣ୍ଡ ଛଅ ରାଉଣ୍ଡ ଜିତିଗଲେ କୁର୍ଲାବାଲେ। ତ ହାଇଏଷ୍ଟ କିଲ୍ ଅଛନ୍ ଇନ୍ଦିରା ବସ୍, 14ଟା କିଲ୍ କଲେନ। ଆଣ୍ଡ ଭାଲୁପାଲିର ହାଇଏଷ୍ଟ କିଲ୍ ଅଛନ୍ ପିଣ୍ଟୁ ଗେମର, ଯେନ୍ଟାକି ଆଠଟା କିଲ୍ କରିଛନ୍। ଭାଲୁପାଲି ଟିମ୍କୁ ଇ ମ୍ୟାଚ୍ଟା ଜିତବାର୍ ଲାଗି ହେଲେ ସବୁ ରାଉଣ୍ଡ ଜିତବାର୍କେ ପଡ଼ବା। ତ ଇ ମ୍ୟାଚ୍ରେ ଯେ ଜିତବା ସେ ପୋଡ଼ମୁଡ଼ା ସାଙ୍ଗେ ଖେଲବା। ପୋଡ଼ମୁଡ଼ା ସେମିଫାଇନାଲ୍କେ ଯାଇ ସାରଲେନ। ତ ଦେଖମା ଇ ମ୍ୟାଚ୍ଟା କିଏ ଜିତବା ଯେ, ଆଣ୍ଡ ଭାଲୁପାଲି ଇ ରାଉଣ୍ଡ କେନ୍ତା ଖେଲବେ ଦେଖମା। ବହୁତ OP game play ଚାଲିଛେ ଭାଇ, ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ବା ଆଉ ବହୁତ କଣ୍ଟେଷ୍ଟ ଚାଲିଛେ। ଇନ୍ଦିରା ବସ୍ ତ 14ଟା କିଲ୍ କରିଗଲେନ, ହାଇଏଷ୍ଟ କିଲ୍ ଅଛନ୍। ଭାଇ, ସିଙ୍ଗଲ୍ ଡାଉନ୍ ହେଇଗଲେନ। ରିଭାଇଭ୍ ଦେଉଛନ୍ ଇନ୍ଦିରା ବସ୍ ତାହାକୁ, ଆଉ ମେଡିକିଟ୍ ନଉଛନ୍ ସିଙ୍ଗଲ୍। ଓ ଭାଇ, ଗୁଟେ କିଲ୍ ହେଇଗଲେନ ଭାଲୁପାଲିର, ଇଣ୍ଡିଆନ୍ ଆର୍ମି କିଲ୍ ହେଇଗଲେନ। ଇଣ୍ଡିଆନ୍ ହରି XS ବାହାରେ ବୁଲୁଛନ୍, ଭିତରେ ମେଡିକିଟ୍ ନଉଛନ୍ ଯେ। ତ ଦେଖମା, ପିଣ୍ଟୁ ଗେମର ଧୁରୁ ଫାଇଟ୍ କରୁଥିଲେ ଆଉ ଲସ୍ କରି ଚାଲିଛନ୍ ପୁରା। ତ ଦୁଇ ପଟ ଡାଉନ୍ ହେଇଗଲେନ କୁର୍ଲାର ଆଣ୍ଡ ଗୁଟେ ଡାଉନ୍ ହେଇଯାଇଛନ୍ ଭାଲୁପାଲିର। ତ 2 ଭର୍ସେସ୍ 2 ସିଚୁଏସନ୍, କେନ୍ତା କରବେ ଦେଖମା କୁର୍ଲା ବାଲେ ଆଣ୍ଡ ଭାଲୁପାଲି ବାଲେ। କୁର୍ଲାର ଅଛନ୍ ଇନ୍ଦ୍ର ବସ୍ ଆଣ୍ଡ ସୈଫ, ସିଆଡ଼େ ଡାଉନ୍ ହେଇଛନ୍, ସିଙ୍ଗଲ୍ ବି କିଲ୍ ହେଇଗଲେ, 2 ଭର୍ସେସ୍ 2 ସିଚୁଏସନ୍ ପଲେଇ ଆଏଲାନ। ଭାଲୁପାଲିର ଅଛନ୍ ଇଣ୍ଡିଆନ୍ ହରି XS and Pintu ଗେମର। ଓ ଭାଇ, ହେଡ୍ ଉପରେ ହେଡ୍ ପକେଇ ଦେଇଛନ୍ ଇଣ୍ଡିଆନ୍ ହରି ଆଣ୍ଡ ଡାଉନ୍ କରିଦେଇଛନ୍ ସୈଫକେ। ତ 1 ଭର୍ସେସ୍ 2 ସିଚୁଏସନ୍, ଇନ୍ଦିରା ବସ୍ କେନ୍ତା ଖେଲବେ ଦେଖମା। ଓ ଭାଇ, ଇନ୍ଦିରା ବସ୍ ଡାଉନ୍ କରିଦେଇଛନ୍ ପିଣ୍ଟୁ ଗେମରକେ ଆଣ୍ଡ ରିଭାଇଭ୍ ଦେବାର୍ ଲାଗି ଇଣ୍ଡିଆ ହରି XS down କରି କରି ରିଭାଇଭ୍ ଦଉଛନ୍। ଆଉ ବାହାରେ ମେଡିକିଟ୍ ନଉଛନ୍ ଇନ୍ଦିରା ବସ୍। ହେଲେ ଉପରୁ ଡେଗୁଥିଲେ ଇଣ୍ଡିଆ ହରି ଆଣ୍ଡ ତାହାକୁ ବି ଡାଉନ୍ କରିଦେଇଛନ୍ ଆଣ୍ଡ ଭିତରେ ରହିଯାଇଛନ୍ ପିଣ୍ଟୁ ଗେମର। ପିଣ୍ଟୁ ଗେମର ଭର୍ସେସ୍ ଇନ୍ଦିରା ବସ୍, କେନ୍ତା କରବେ ପିଣ୍ଟୁ ଗେମର? ଓ ଭାଇ, ଇନ୍ଦିରା ବସ୍ ଫେର୍ କିଲ୍ କରିଦେଇଛନ୍ ଆଣ୍ଡ ଫାଇନାଲି ମ୍ୟାଚ୍ଟା ଜିତେଇ ଦେଇଛନ୍ ଇନ୍ଦିରା ବସ୍। ତ ହାଇଏଷ୍ଟ କିଲ୍ କରିଦେଇଛନ୍ ଇନ୍ଦିରା ବସ୍, 16ଟା କିଲ୍ ଆଣ୍ଡ ସେମିଫାଇନାଲ୍କେ ପହଞ୍ଚି ଯାଇଛନ୍ କୁର୍ଲା ଟିମ୍। ତ ଦେଖମା ସେମିଫାଇନାଲ୍ କୁର୍ଲା ଭର୍ସେସ୍ ପୋଡ଼ମୁଡ଼ା ସାଙ୍ଗେ ହେବା। Bye bye guys, thank you for watching.